ହେଲୋ, ହାଏ, ଆପଣମାନେ ଭଲ୍ ଥିବେ ବୋଲି ଆମର୍ ଆଶା ଅଛି, ଆମେ ବି ଭଲ୍ ଅଛୁଁ। ଇଟା ଦେଖଉଛେଁ ଆପଣଙ୍କୁ ଆମର୍ ସମ୍ବଲପୁର ରୋଡ୍, ଜଷ୍ଟ ଶଙ୍କରବୋଧି ଟିକେ ଆଘେ ଆମେ ଅଛୁଁ। ଆରୁ ଇଟା ଗୁଟେ ରାସ୍ତା ଯାଇଛେ, ଦେଖୁନ୍, ଇଟା ଜାମଗାଁକେ ଯିବା ଇ ରାସ୍ତା, ହେଲା। ଆପଣଙ୍କୁ ଇନର୍ ରାସ୍ତା ବାବଦରେ ଆମେ ଟିକେ ବୁଝାମୁ, ଇହାଦେ କହିଦେମୁ ଯେନ୍ ଘଟଣା ମାନେ ଇନେ ହଉଛେ। ତ ଚାଲୁନ୍ ଦେଖାମା, ଜାମଗାଁକେ ଯେନ୍ ରାସ୍ତା ଯାଇଛେ, ଲୁକାପୁଡ଼ା ମେଣ୍ଡାକେ ଇ ରାସ୍ତା ଯାଇଛେ, ହେଲା। ବିଲେଶ ଅଡ୍ଡା, ରାକ୍ସିମୁଣ୍ଡା, ସବୁକେ ଇ ରାସ୍ତା ପଡ଼ବା। ତ ଇଟା ଆମେ ଜାମଗାଁ ରାସ୍ତାରେ ଚାଲଲୁ, ଦେଖୁନ୍, ଆମେ ଇ ରାସ୍ତାରେ ଏକା କାମ କରି ଆସୁଁ। ଦେଖୁନ୍, ଇଟା ଜାମଗାଁ ରାସ୍ତାରେ ଆମେ ଯାଉଛୁଁ। ଇଟା ଏଇନେ ଗୁଟେ ମାସ୍ ହେଲାନ, ଗୁଟେ ମାସ୍ ଭିତରେ ଦୁଇ ଲୋକକେ ତାର୍ ମାନେ ବାଟେ ଘାଟେ ଛେକୁଛନ୍। 6 ବଜେ ତ ନାଇଁ, 7ରୁ 8 ବଜେ ଭିତରେ। ଇ ରୋଡ୍ ତ ଛିନା ଏକା ପଡ଼୍ସି। ଇ ରୋଡ୍ରେ 8 ବାଜିଗଲେ ଲୋକ ବାକ ଇ ରୋଡେ ଜାନା ଆନା ନି କରନ୍। ଫିର୍ ବି 7ରୁ 8 ବଜେ ଭିତରେ ଇନେ ତାର୍ ମାନେ ବାଟେ ଛେକସନ୍। ସେ ଛେକବାର୍ ଜାଗା ମୁଇଁ ଦେଖଉଛେଁ ଆପଣମାନକୁ, ଯାଉଛେଁ ସେ ଜାଗାକେ। ଦୁଇଟା ଜାଗାରେ ଛେକସନ୍, ଯେନ୍ କ୍ରସିଂ ଜାଗା ଅଛି, ଟର୍ନିଂ ଜାଗା ମାନକୁ ଇମାନେ ଛେକୁଛନ୍। ଆପଣମାନେ ଯେଭେ ବି ଆସଲେ ବାଇକ୍ରେ, କିଏ ଡାକଲେ ବି ନି ଶୁନବେ କି ହେଲ୍ପ, ଯେତେ ଅସୁବିଧା ଥିଲେ ବି ନି ଶୁନବାର୍ କଥା। ଇ ରୋଡେ ଯଦି ଅଟକିବେ ବେଲେ ଛେକବେ ଏକା, ପିଟୁଛନ୍, ମୋବାଇଲ୍ ପତର୍ ନଉଛନ୍, ରଡ୍ ଫଡ୍ ସବୁ ଧରିକିରି ଆଉଛନ୍ ଇନେ। ଇନେ ଚାର୍ ଜଣ ପାଞ୍ଚ ଜଣ ରହୁଛନ୍, ଛେକୁଛନ୍ ସେମାନେ। ଆଗରୁ ଦେଖାମା, ଇହାଦେ ସେ ଜାଗା ଆଉଛି। ଆଉ ଇନୁ ଜଷ୍ଟ ଆମର୍ ଇ ଜାମଗାଁ ରୋଡ୍ ଯେନ୍ ଲେଖା ହେଇଛେ, ରାସ୍ତା ଯେନ୍ ଦେଖାନି ଆପଣଙ୍କୁ, ଇନୁ 200 ମିଟର ଦୁରିଆ ଗୁଟେ ଟର୍ନିଂଟେ ଅଛେ, ରେଲୱେ ଫାଟକର ଆଗେ ଇଟା, ସେନେ ଇମାନେ ସେ କାରବାର ମାନେ କରୁଛନ୍ ଇଟା। ଦେଖାମା ସେ ଜାଗା। ସେ ଜାଗାକେ ଆସନା, ସେ ଜାଗାକେ ମୁଇଁ ପଲେଇ ଆସ୍ନି ଏବେ। ଇଟା ହଉଛେ ସେ ଟର୍ନିଂ, ଇଟା ହଉଛେ ସେ ଟର୍ନିଂ। ଦେଖୁନ୍, ଇଟା ହଉଛେ ଆମର୍ ସେ ଟର୍ନିଂ। ଇ ଟର୍ନିଂ ନେ ଜଣା ଚାରେ ପାଞ୍ଚେ ଆଉଛନ୍ ଆରୁ ଯେ ଲୁକିଛେ କି ଲୁକିଛେ, ଜଣେ ଦୁଇ ଜଣ ଠିଆ ଉଠୁଛନ୍ ବାଟେ ଘାଟେ ରଡ୍ ଫଡ୍ ଧରିକରି, ଆର୍ ଇନେ ଏକା ଆଟାକ୍ କରୁଛନ୍। ଇନେ ଯଦି ଆପଣମାନକୁ ଯେ ଅଟକାଲେ ବି ନି ଅଟକିବାର୍ କଥା, ଇଟା ହେନ୍ତା ରାସ୍ତା ଏକା। ଆରୁ ଡାଇରେକ୍ଟ ଇନେ ଯେନ୍ତା କଲେ ଗୁଟେ ବାଇକ୍ ବାଲା ଗଲେ ବି ଇନେ ସ୍ଲୋରେ କରବା, ଯେହେତୁ ଟର୍ନିଂ ଅଛେ। ତ ଆଘୁ ସାଇଡ଼୍ରେ ଠିଆ ହେଇଛନ୍, ପିଟି ଦଉଛନ୍ ମେରେ। ବେଲେ କାଁ କରବା ସେ ଆରୁ? ଏବେ ଇଟା ମାସେ ହେଇଛେ ଜଷ୍ଟ, ଆରୁ ଦୁଇ ଲୋକକେ ଏକା ଛେକଲେନ ଆମର୍ ସାଙ୍ଗେ ସେମାନଙ୍କର, ଆମର୍ ଷ୍ଟାଫ୍ର ସେମାନେ ଏକା ଆମର୍ ସାଙ୍ଗେ ସେମାନେ ଡ୍ୟୁଟି କରସନ୍। ସେଥିର ଲାଗି ଆମେ ବି ଆସ୍ଲା ବେଲେ ଗ୍ୟାଙ୍ଗ ହେଇକରି ଆଏସୁଁ। ଆସ୍ଲା ବେଲେ ନି ଥନ୍ ବି 6 ବଜେ, ଇମାନେ 7ରୁ 8 ବଜେ ଭିତରେ ଏକା ଇ କାରବାର କରସନ୍। ଆର୍ ଗୁଟେ ଟର୍ନିଂ ଅଛେ, ସେ ଜାଗାରେ ଛେକୁଛନ୍, ଆପଣମାନକୁ ଦେଖେଇଦେମି ଇନର୍ ଜାଗାଟି। ଆର୍ ଗୁଟେ ଜାଗା ଅଛେ ସେଟା। ରେଲୱେ ଫାଟକ ଆସ୍ଲାନ, ଦେଖୁନ୍, ରେଲୱେ ଫାଟକ ଦେଖାମି ଇଟା। ହେନୁ 100 ମିଟର ହେବା। ଯେନ୍ ମାନେ ଏ ଟର୍ନିଂ ନେ ଯେନ୍ ଛେକୁଥିଲେ, ସେନୁ 100 ମିଟର ହେବା ଇଟା। 100 ମିଟର, 150 ହେନ୍ତା ହେବା। ତ ରେଲୱେ ଗେଟ୍ ଇଟା ଦେଖୁନ୍। ଇଟା ହଉଛେ ରେଲୱେ ଗେଟ୍। ରେଲୱେ ଗେଟ୍ ପାସ୍ କଲୁ ଆମେ। ଦେଖୁନ୍, ଇଟା ରେଲୱେ ଗେଟ୍ ଅଛେ। ଇନୁ 100-200 ମିଟର ହେବା, ଆର୍ ଗୁଟେ ଜାଗାରେ ଫି ଆଟାକ୍ କରସନ୍। ଟିକେ ଇଟା ରାସ୍ତା ହାଇଟ୍ ଅଛେ କି ନି, ଯେନ୍ତା ଗଲେ ବି ସାଇକେଲଟେ ଗଲେ ବି ସ୍ଲୋ ହେବା, ବାଇକ୍ ବାଲା ବି ସେ ଟର୍ନିଂ ଜାଗାରେ ସ୍ଲୋ ଏକା କରବା। ଦେଖାଲୁ ଗୁଟେ ଟର୍ନିଂ, ଇଟା ଏକା ସେ ରାସ୍ତା। ପୁରା ଇନେ ମଦ ପାଏନ୍ ପିଇକରି ତରୁଆଲ୍, ଚକୁ, ବୁଜାଲି ସବ୍ ଧରିକରି ଇ ଜାଗାରେ ରହୁଛନ୍। ଆର୍ ଇନେ ଆପଣମାନେ ଯଦି ଯିବେ, ସତର୍କ ହେଇକରି ଯିବେ, ଆର୍ କିଏ ଅଟକାଲେ ବି ନି ଅଟକାବେ, ଜାନଲେ କି ନି? ସେଥିର୍ଲାଗି ଆପଣଙ୍କୁ ମୁଇଁ ଇଟା ରିକ୍ୱେଷ୍ଟ କରି କହୁଛେଁ, ଇ ବାଟେ ଏକା ଦେଖି ଚାହିଁକରି ଇ ବାଟେ ରାସ୍ତାରେ ଯିବେ ଆଜ୍ଞାମାନେ। ଇଟା ଆର୍ ଗୁଟେ ଟର୍ନିଂ ଦେଖୁନ୍, ରେଲ୍ ଲାଇନ୍‌ର ଜଷ୍ଟ ଉପରେ ଅଛେ। ଇନୁ ଦିଶୁଥିବା। ଦେଖୁନ୍, ଇଟା ଆର୍ ଗୁଟେ ରାସ୍ତା, ଇଟା ଏକା ସେ ଟର୍ନିଂ। ଇନେ ବି ଛେକୁଛନ୍। ତରୁଆଲ୍, ପୁଝାଲି, ରଡ଼୍ ଫଡ଼୍ ଧରିକରି ଆନକୁ ମନକୁ ବି ଡର୍ ଲାଗୁଛେ କାମ୍ କରି କରି ଆସବାର୍ ଲାଗି ଇନକି, ଯିବାର୍ ଲାଗି ବେଲବୁଡ଼ାକେ। ହେମନକର୍ କାଁ ସୁର୍ ସୁତର୍ ଇନେ ଛେକୁଛନ୍। ଆର୍ ଯେତେ ବାଇକ୍ ହଉ କି ଜାଣା ହଉ, ଟର୍ନିଂ ଜାଗା ତ ବାଧ୍ୟ ସ୍ଲୋ କରବା ନା ଏକା। ତ ସ୍ଲୋ କଲେ ଧରି ପକଉଛନ୍ ଆରୁ ରଡ଼୍ ଧରିଥିଲେ ରଡ଼ର୍ ମାଡ଼ ପିଟି ଦଉଛନ୍। ମୋବାଇଲ୍ ପତର୍ ଯେନ୍ଟା ହେବା ଲୁଟି ଲୁଟା ନଉଛନ୍। ସେଥିର ଲାଗି ଆପଣଙ୍କୁ ଆମର୍ ଇ ଭିଡ଼ିଓରେ ଆମେ ଦେଖାମୁ ବୋଲି ଇ ଜିନିଷଟା କନୁ। ଜାମଗାଁ ରାସ୍ତା ଇଟା ସିଧା ବିଲେସଡ୍ଡା ରାକ୍ସିମୁଡ଼ା ଇ ରାସ୍ତା ଯାଇଛେ। ଇ ଟର୍ନିଂ ମନକୁ ଆର୍ ଇ ରାସ୍ତାରେ ଏକା ନି ଯିବାର୍ କଥା ଲେଟ୍ ହେଲା ବେଲେ। ଯାହିଁ ଯେତେଲେ ରହିଯିବାର୍ କଥା, ସକାଲ୍ ପାଏଲେ ଯିବାର୍ କଥା ଇ ରାସ୍ତା। ଇ ରାସ୍ତାରେ 7ରୁ 8 ବଜେ ତକ୍ ଏନ୍ତା ଠେଁଟ୍ ପିଟୁଛନ୍ ଏକା ଇ ରାସ୍ତାରେ। PCR van ବି ଇ ରାସ୍ତାରେ ଟିକେ ବୁଲବାର୍ କଥା, ଯେହେତୁ ମାସେକେ ଦୁଇ ଦୁଇ ଥର୍ ହେଲାନ, କାଲ୍‌କେ ଆମର୍ ଉପରେ ବି ହେଇପାରେ କେତେବେଲେ ଇ ଆଟାକ୍‌ଟା। ଆର୍ କାଣା କହେମା, ଭଲ୍ କରି ଯିବେ ଆସ୍‌ବେ କାଣା, ଇ ରାସ୍ତାରେ ଦେଖି ଦୁଖାରି ଆସ୍‌ବାର୍ କଥା, ଗଲେ ବି ତିନ୍ ଲୋକ୍ ଯିବାର୍ କଥା ବାଇକ୍‌ରେ ବି, ଆରୁ ଜଣେ ଦୁଇ ଜଣ ଆସ୍‌ବେନି ଇ ରାସ୍ତାରେ ହେଲା। ହେଥିର୍ ଲାଗି ଆମେ ଭିଡ଼ିଓରେ ଆମେ ଆପଣଙ୍କୁ ଜଣେଇ ଦଉଛୁଁ ଇ ରାସ୍ତାର ତାର୍ ମାନେ କେନ୍ତା ଦୁର୍ଘଟଣା ମାନେ ଇ ରାସ୍ତାରେ ଘଟୁଛେ, କେନ୍ତା କାରନାମା ମାନେ ଇ ରାସ୍ତାରେ କରୁଛନ୍ ଯେ। ଆମର୍ ଚ୍ୟାନେଲ୍‌କେ ଟିକେ ଲାଇକ୍ କରବେ, ସବସ୍କ୍ରାଇବ୍ କରବାର୍‌ଟା ନି ଭୁଲବେ, ସେୟାର କରୁନ୍। ଆରୁ ଇଟା ଆମେ ଖେଚଡ଼୍ କଥା ନି କହେବାର୍, ଯେନ୍ଟା ଆମେ ଦେଖୁଛୁଁ ଆମର୍ ଷ୍ଟାଫ୍‌ରେ ଯେନ୍ ମାନେ କାମ୍ କରୁଛନ୍ ସେମାନକୁ ଇ ଘଟଣା ମାନେ ହେଇଛେ, ସେଥିର୍ ଲାଗି ଏକା ଆମେ କହି ଦଉଛୁଁ ଆପଣଙ୍କୁ। ଅନୁରୋଧ କରି କହୁଛୁଁ ଯେ 7-8 ବାଜିଲେ ଟୋଟାଲି ଏକା ଇ ରାସ୍ତାରେ ନି ଆସ୍‌ବେ, ଇ ରାସ୍ତା ଠିକ୍ ନାଇଁ। ଆପଣଙ୍କୁ ଆମର୍ ଚ୍ୟାନେଲ୍‌କେ ଟିକେ ଲାଇକ୍ ସବସ୍କ୍ରାଇବ୍ କରବେ, ଇଟା ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ବୋଲେ ଇଟା ନାଇଁ କହେବାର୍। ଇ ରାସ୍ତାରେ ଏକା ଟୋଟାଲି ନି ଆସ୍‌ବେ 7-8 ବାଜିଲେ।